ସବକେ ଜୁହାର। ଚାଲ ଆଏଜ୍ ଆମେ ବନାମା 10 ମିନିଟ୍ରେ ବହୁତ ନରମ, ବହୁତ ଟେଷ୍ଟି ଆଉ ହେଲ୍ଦି ନାସ୍ତା। ତାର୍ ସାଙ୍ଗେ ବନାମା ଆମେ ଗୁଟେ ବହୁତ ଟେଷ୍ଟି ଚଟନିଟେ। ଘରେ ରଖା ହେଇଥିବା ବହୁତ କମ୍ ସାମାନରେ, ବହୁତ କମ୍ ତେଲରେ ଆମେ ତାକେ ବନାମା। ସକାଲୁ ଯଦି ଭାବୁଛ ନାସ୍ତାରେ କାଣା ବନାବ, ଥରେ ଇଟାକେ ବନେଇକରି ଦେଖ, ସବକେ ବହୁତ ପସନ୍ଦ ଆଏବା। ବହୁତ ସିମ୍ପଲ୍ ରେସିପି ଏ ଆଉ ବହୁତ କମ୍ ଟାଇମ୍ରେ ବନିଯିସି। ତ ଚାଲ ଇଟାକେ ଆମେ ବନାମା। ତ ଇଟାକେ ବନାବା ଲାଗି ଗୁଟେ ବୋଲ୍ରେ ଅଧା କପ୍ ଚୁଡ଼ା ନେମା। ଆଉ ଏଥି ପାଏନ୍ ଦେଇକରି ଆମେ ଭଲ୍ କରି ଦୁଇ ତିନ୍ ଥର ଧୁଇଦେମା। ଧୁଇଲା ପରେ ଆମେ ଏଥିରେ ପାଏନ୍କେ ଭଲ୍ କରି ଛାନିଦେମା। ତାପରେ ଗୁଟେ ଗ୍ରାଇଣ୍ଡର ଜାର୍ ଥି ଆମେ ଇଟାକେ ଦେମା। ଅଧା କପ୍ ଚୁଡ଼ା ଲାଗି ଆମେ ଇନେ 1 କପ୍ ସୁଜି ନେମା। ସୁଜିକେ ଇନେ ଦେଇଦେମା। ତାପରେ ଇନେ ଟିକେ ଲେସୁନ୍ ଦେମା। ଗୁଟେ ବଡ଼୍ ସାଇଜ୍ର ଟମାଟରକେ ଇନେ କାଟି କରି ଦେମା। ଏଟାକେ ଚାହେଁବ ବେଲେ ବିନା ଟମାଟରରେ ବି ବନେଇ ପାରବ। ଫିର୍ ଇନେ ଆମେ ଟେଷ୍ଟ ହିସାବ ଥି ନୁନ୍ ଦେଇଦେମା। ତାପରେ 1 କପ୍ ପାଏନ୍ ଦେମା ଆଉ ଭଲ୍ କରି ଇଟାକେ ଗ୍ରାଇଣ୍ଡ କରିଦେମା। ଗ୍ରାଇଣ୍ଡ କଲା ପରେ ଆମେ ବୋଲ୍ରେ ବାହାର କରିଦେମା। ଟିକେ ବାଗିର୍ ପାଏନ୍ ଦେଇକରି ଗ୍ରାଇଣ୍ଡର ଜାର୍ରେ ଯେତ୍କି ବି ବେଟର ଥିବା ସବୁ ବାହାର କରିଦେମା। ଦେନ୍ ଆମେ ଇଟାକେ ଢାପିକରି 5-10 ମିନିଟ୍ ରେଷ୍ଟ କରବା ଲାଗି ଛାଡ଼ିଦେମା। ହେତ୍କି ବେଲ୍ ତକ୍ ଆମେ ଇନେ ଗୁଟେ ଚଟନି ବନାମା। ତ ଗ୍ରାଇଣ୍ଡର ଜାର୍ ଥି ଟିକେ ବାଗିର୍ ଲେସୁନ୍ ନେମା, ଟିକେ ଅଦା ନେମା, ମିର୍ଚା ଦେମା, ଦୁଇଟା କଞ୍ଚା ମିର୍ଚା। ଇଥି ମୁଇଁ ଟିକେ ଦେଇଛେଁ ବାଦାମ ଆଉ ଚନା ଦାଇଲ୍କେ ଭାଜିକିରି। ଫିର୍ ଇଥି ଟିକେ ନଡ଼ିଆ ଦଉଛେଁ, ନଡ଼ିଆର ମୁଇଁ ବ୍ଲାକ୍ ପାର୍ଟ ସବୁ ବାହାର କରିଦେଇଛେଁ, ହ୍ୱାଇଟ୍ ପାର୍ଟକେ ନେଇଛେଁ। ଟିକେ ଧନିଆ ପତର୍ ଦେମା, ଟେଷ୍ଟ ହିସାବ ଥି ଇନେ ନୁନ୍ ଦେଇଦେମା ଆଉ ଟିକେ ପାଏନ୍ ଦେମା। ମୁଇଁ ନଡ଼ିଆର ପାଏନ୍ ଟିକେ ଥିଲା, ହେଟାକେ ମୁଇଁ ହିଁ ୟୁଜ୍ କରିଛେଁ। ତାପରେ ଭଲ୍ କରି ଗ୍ରାଇଣ୍ଡ କରିକରି ଇଟାକେ ବାହାର କରିଦେମା। ବେଶୀ ପାଏନ୍ ନି ଦେବ, ଯେତ୍କି ଦରକାର ପଡ଼ବା ବାଟବା ଲାଗି ହେତ୍କି ହିଁ ଇନେ ପାଏନ୍ ଦେବ। ତାପରେ ଇନେ ଗୁଟେ ତଡ଼କା ଲଗାମା ଜିରା, ମିର୍ଚା ଆଉ ମିର୍ସିଙ୍ଗା ପତରର। ବିନା ତଡ଼କା ଲଗେଇକରି ବି ଯଦି ଚଟନିକେ ଖାଏବ, ବହୁତ ଟେଷ୍ଟି ଲାଗ୍ସି, ବାକି ତଡ଼କା ଟିକେ ଲଗାଲେ ଇତାର ଟେଷ୍ଟ ଆଉ ଟିକେ ବଢ଼ିଯିସି। ଏସେନ୍ ଆମେ ଇଟାକେ ସାଇଡ଼୍ ଦି ରଖିଦେମା। ଇନେ ଦେଖ, ବେଟର ଆମର 10 ମିନିଟ୍ ହେଇଗଲାନ, ପୁରା ସେଟ୍ ହେଇଯାଇଛେ। ଆଉ ତାର କନସିଷ୍ଟେନ୍ସି ଦେଖ, ପୁରା ପରଫେକ୍ଟ ଅଛେ। ତ ଇନେ ଆମେ ଏସେନ୍ ଦେମା ଅଧା ଚାମଚ ସୁଡ଼ା। ସୁଡ଼ା ଟିକେ ଦେଲେ ଇଟା ଟିକେ ବଢ଼ିଆ ଫୁଲସି ଆଉ ବହୁତ ନରମ ବନସି। ତାକେ ଭଲ୍ କରି ମିକ୍ସ କର୍ମା। ଚାହେଁବ ବେଲେ ଇନେ ଇନୋ ବି ଦେଇ ପାରବ ସୁଡ଼ା ଜାଗା ଥି। ଆଉ ଯଦି ସୁଡ଼ା ଇନୋ ୟୁଜ୍ କରବା ଲାଗି ନି ଚାହୁଁଛ ବେଲେ ଇଟାକେ 1-2 ଘଣ୍ଟା ରେଷ୍ଟ କରବା ଲାଗି ଛାଡ଼ିଦେବ। ତାପରେ ଇନେ ଆମେ ଗୁଟେ ପ୍ୟାନ୍କେ ଗରମ କର୍ମା, ପୁରା ହାଲକା ତେଲ୍ ଥି ତାକେ ଗ୍ରୀସ୍ କର୍ମା, ବେଶୀ ତେଲ୍ ବିଲକୁଲ ବି ୟୁଜ୍ ନି କରବ। ତାପରେ ଇନେ ଏକ ଡୁଆ ବେଟର ଦେଇଦେମା ଆଉ ଲୋ ଫ୍ଲେମ୍ ଥି ତାକେ ଢାପିକରି ଗୁଟେ ସାଇଡ଼୍ ହେବାର୍ ତକ୍ ଛାଡ଼ିଦେମା। ଉପରଟା ଯେତେବେଲେ ଶୁଖିଯିବା, ଆମେ ଉପରେ ଟିକେ ତେଲ୍ ଲଗେଇଦେମା, ତାପରେ ଏଟାକେ ଓଲଟେଇ ଦେମା। ଆଉ ଗୁଟେ ସାଇଡ଼୍ ହେଇଗଲା ପରେ ଆମେ ଏଟାକେ ବାହାର କରିଦେମା। ବହୁତ କମ୍ ତେଲ୍ରେ ଇ ନାସ୍ତାଟା ବନସି, ଏଥିର୍ଲାଗି ଏଇଟା ବହୁତ ହେଲ୍ଦି ଏ। ଦେଖ, ସେମ୍ ଏନ୍ତା ହିଁ ମୁଇଁ ଆଉ ବି ବନେଇ ପକାଲିନ। ତ ଇନେ ଆମର୍ ରେଡ଼ି ହେଇଗଲା ବହୁତ ଟେଷ୍ଟି ନାସ୍ତା, ତାର୍ ସାଙ୍ଗେ ଚଟନି। ତାକେ ଚାହେଁବ ବେଲେ ତ ଗ୍ରୀନ୍ ଚଟନିରେ ବି ଖାଇ ପାରବ, ବାକି ଯେନ୍ ଚଟନିଟା ଆମେ ବନେଇଛୁଁ, ଇଥି ନାସ୍ତାଟା ବେଶୀ ଟେଷ୍ଟି ଲାଗ୍ସି। ତ ଦେଖ, କେତେ ସଫ୍ଟ ବନିଛେ, ପୁରା ନରମ ବନିଛେ। ଆଉ ଇଟା ଖାଇବା ଲାଗି ତ ବହୁତ ମଜା ଲାଗ୍ସି। ଥରେ ଇଟାକେ ବନେଇକରି ଦେଖ, ତାପରେ ମତେ କମେଣ୍ଟ କରିକରି ବତାବ କେନ୍ତା ଲାଗଲା ରେସିପିଟା। ଯଦି ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବା ନି ଭୁଲବ। ଆଉ ଚ୍ୟାନେଲରେ ନୂଆ ଅଛ, ଏଛେନ୍ ତକ୍ ସବସ୍କ୍ରାଇବ୍ ନିହା କର ହେଲେ ପ୍ଲିଜ୍ ଜଲ୍ଦି ସବସ୍କ୍ରାଇବ୍ କରି ପକ, ଏନ୍ତା ଆମର୍ ସୁନ୍ଦରଗଡ଼ିରେ ବଢ଼ିଆ ବଢ଼ିଆ ରେସିପି ସବୁ ଦେଖବାର୍ ଲାଗି। ତ thank you.